forget to like, comment and subscribe. ତ ଫ୍ରେଣ୍ଡସ୍, ଆପଣମାନେ ତ ସମସ୍ତେ ଜାନିଥିବେ, ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ଜଣାଶୁଣା କଣ୍ଠଶିଳ୍ପୀ, ଯେନ୍କି ଆମର୍ ପ୍ରକାଶ ଜାଲ ଦାଦା, ତାଙ୍କର ଗୁଟେ ଆଜି ଆକ୍ସିଡେଣ୍ଟ ହେଇଛେ। ତ ସେ ଦୁଃଖର ବିଷୟକେ ନେଇକରି ମୁଇଁ ଆପଣମାନକେ ଛୋଟିଆ ଗୁଟେ ଅପଡେଟ୍ ଦେମି ବୋଲି ଭାବୁଛେଁ। ତ ଯେତେବେଲେ ଆମେ ଶୁଣିଥିଲୁ ଯେ ପ୍ରକାଶ ଦାଦାଙ୍କର ଆକ୍ସିଡେଣ୍ଟ ହେଇଯାଇଛେ, ଆଉ ବହୁତ ଖରାପ ବି ଲାଗଲା ମତେ ଏଇ ଜିନିଷଟାକେ ନେଇକରି, ଯେହେତୁ ତାଙ୍କର କେନ୍ତା ଆକ୍ସିଡେଣ୍ଟ ହେଇଗଲା, କାଣା ହେଲା ବୋଲିକି। ତ ଆମେ ଯେତେବେଲେ ଜାନଲୁ ଯେ ପ୍ରକାଶ ଦାଦାକେ ଯେତେବେଲେ ଆକ୍ସିଡେଣ୍ଟ ସମୟରେ ମାନେ ଭବାନୀପାଟଣାରେ ରଖା ହେଇଥିଲା ମେଡିକାଲରେ, ତାପରେ ସେନ ନେଇ ପାରଲେ, ତାପରେ ତାଙ୍କେ ବୁର୍ଲା ପଠା ହେଲା, ସେନ ବି ନେଇ ପାରଲେ। ଏବେ ରାୟପୁରରେ ସେ ଆଡମିଟ୍ ଅଛନ୍, ICUରେ ଅଛନ୍। ଆଉ ତାଙ୍କର ବର୍ତ୍ତମାନ ଲାଗି ବହୁତ କ୍ରିଟିକାଲ ହେ, ଯେହେତୁ ସେ ଏବେ ଜୀବନ ମରଣ ସାଙ୍ଗେ ଲଢ଼େଇ କରୁଛନ୍। ତ ଇଟା ହଉଛେ ବହୁତ ଦୁଃଖର ଘଟଣା ହେ। ଇ ଅପଡେଟ୍ ଗୁଟେ ଥିଲା ଆପଣମାନକେ ନିହାତି ମୁଇଁ ସେୟାର କରବାର୍। ଆଉ କହେମି ଯେ ଯେତ୍କି ବି ଆପଣମାନେ ତ ନିହାତି ଜାନିଥିବେ ପ୍ରକାଶ ଦାଦାକେ, ସେ ଗୁଟେ ଆମର୍ କେତେ ମାନେ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ଗୁଟେ ଟପ୍ ଆଣ୍ଡ ଟପ୍ ସିଙ୍ଗର ଅଛନ୍। ଆଉ ତାଙ୍କର୍ ଯେତ୍କି ବି ଗୀତ୍ ଅଛେ ପୁରା ହିଟ୍ ଉପରେ ହିଟ୍ ହେ। ତ ଆମେ ଗୀତ୍ ମାଧ୍ୟମରେ ବି ତାଙ୍କେ ଅଧିକା ଆମେ ଜାଣିପାରିଛୁଁ। ସମ୍ବଲପୁରୀ ଇଣ୍ଡଷ୍ଟ୍ରି ଲାଗି ଗୁଟେ ବର୍ତ୍ତମାନ ଲାଗି ଦୁଃଖର ଘଟଣା ହେ। ତ ସେଥିର୍ ଲାଗି ମୁଇଁ ଯେତ୍କି ବି ଅଛନ୍ ମୋର୍ ଭାଇ ବହେନ୍, ଯେତ୍କି ବି ମୋର୍ କଳାକାର ଭାଇମାନେ, ସମସ୍ତଙ୍କୁ ମୁଇଁ ରିକ୍ୱେଷ୍ଟ କରମି କି ଆମେ ତାଙ୍କେ ସପୋର୍ଟ କର୍ମା ସମସ୍ତେ ମିଶିକିରି, ହେଲା, ସମସ୍ତେ ମିଶିକିରି ସପୋର୍ଟ କର୍ମା ଆଉ ତାଙ୍କେ ଆମେ ଭଲ୍ ପାଏମା ଦେମା, ପ୍ୟାର୍ ଦେମା। ଯେହେତୁ ଗୁଟେ ଆଜି ସେ ଜୀବନ ମରଣ ସାଙ୍ଗେ ଲଢ଼େଇ କରୁଛନ୍ ଜିଇଁବାର୍ ଲାଗି, ତ ମୁଇଁ ବି ରିକ୍ୱେଷ୍ଟ କରବି ଆପଣମାନକେ ସମସ୍ତଙ୍କେ, ଆମେ ପ୍ରଥମେ ତ ପ୍ରଭୁଙ୍କ ପାଖରେ ମା ମାଣିକେଶ୍ୱରୀ, ମା ଲଙ୍କେଶ୍ୱରୀ, ମା ଠାକୁରାଣୀ ଯେତ୍କି ବି ଅଛନ୍, ସମସ୍ତ ଦେବାଦେବୀକେ ଆମେ ପ୍ରାର୍ଥନା କରବାର୍ ପଡ଼ବା ଯେ ଦାଦା କେନ୍ତା କରି ଜଲ୍ଦି ଠିକ୍ ହେଇଯିବେ ଆଉ ଆମର୍ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ଫେର୍ ଥରେ ଆସ୍ବେ ଆଉ ଯେତ୍କି ବି ହିଟ୍ ଗୀତ୍ ଅଛେ ଆମକୁ ପୁଣି ଥରେ ଭେଟି ଦେବେ ବୋଲି ଆମର୍ ଆଶା ଅଛେ। ତ ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ରିକ୍ୱେଷ୍ଟ କରୁଛେଁ କି ଯେତେ ହେଇପାରବା ଆପଣମାନେ କିଛି ଆପଣ ସହଯୋଗ କରନ୍ ତାଙ୍କର ଭଲ୍ ହେବା ଲାଗି, ଶୁଭକାମନା ଲାଗି। ତ ଏତ୍କି ମୁଇଁ ଆପଣମାନକେ ରିକ୍ୱେଷ୍ଟ କରବି। ତ ଆମେ ବି ଫେସବୁକ୍ରେ ଆସିଥିଲା କି ଯେ ପ୍ରକାଶ ଜାଲ ଦାଦା ତାଙ୍କର ୱାଇଫ୍ ଯେନ୍ ଅଛନ୍, ତାଙ୍କର ଆକାଉଣ୍ଟ ନମ୍ବର ବି ସେୟାର ହେଇଛେ। ଆପଣ ଯଦି ଚାହେଁବେ ହେଲ୍ପ କରବା ଲାଗି, ତ ଆପଣଙ୍କର ଛୋଟିଆ ଗୁଟେ ହେଲ୍ପରେ ଆଜି ତାଙ୍କେ ସେ ବଞ୍ଚି ବି ଯିବେ, ହେଲା, ଏତ୍କି ଆମର୍ ଆଶା ହେ। ତ ମୋର୍ କହେବା କଥା ଏଇଟା କି ଯେ ଆପଣମାନେ ନିହାତି ଟଙ୍କା ଗୋଟେ ହଉ, 2 ଟଙ୍କା ହଉ, ଯାହା ବି ଯିଏ ଯେତ୍କି ପାରବେ, ହେତ୍କି ଆପଣ ଗୁଟେ ମାନେ ତାଙ୍କେ ଅନୁଦାନ କରନ୍। ମୋର୍ ଇଟା ଗୁଟେ ରିକ୍ୱେଷ୍ଟ ହେ। ଆଉ ମୋର୍ ଯେତ୍କି ହେବା ଭାଇ, ମୁଇଁ ବି ନିହାତି ସପୋର୍ଟ କରମି, ତାଙ୍କେ କିଛି ସାହାଯ୍ୟ କରମି। ତ ଇଟା ଥିଲା ପ୍ରକାଶ ଦାଦାକେ ନେଇକରି ଗୁଟେ ଛୋଟିଆ ଅପଡେଟ୍ଟେ। ଆଉ ଯଦି କିଛି ଅପଡେଟ୍ ଆଏବା ଆଗକେ, ତ ମୁଇଁ ନିହାତି ଭାବରେ ଆପଣମାନକେ ଜଣାବି। ଆଉ କହି ତ ସାରଲି ନା, ଆଉ କାଣା କହେମି କୁହ? ଆଉ ସମସ୍ତଙ୍କୁ ମୋର୍ ଗୁଟେ ରିକ୍ୱେଷ୍ଟ ଏତ୍କି ହେ ଆର୍ ଥରେ କି ଆପଣମାନେ ନିହାତି ସପୋର୍ଟ କରନ୍ ଆଉ ହେଲ୍ପ ତ ନିହାତି ଜରୁର କରନ୍ ଭାଇ ପ୍ରକାଶ ଦାଦାକେ ଆଉ ତାଙ୍କର ଫ୍ୟାମିଲିକେ, ଯେହେତୁ ତାଙ୍କର ପ୍ରୋବ୍ଲେମ୍ ହେଇଛେ, ହେଥିର୍ ଲାଗି ଏକା। ଆଉ କିଛି କହେବାର୍ ଲାଗି ଅଧିକା ମୁଇଁ ନାଇଁ ଚାହେଁ। ତ ଆଉ ଏନ୍ତା ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ଟାକେ ବି ସବସ୍କ୍ରାଇବ୍ କରନ୍, ନୂଆ ଅପଡେଟ୍ ପାଇବାର୍ ଲାଗି। ଆର୍ ଥରେ ମୁଇଁ ନୂଆ ଭିଡ଼ିଓ ନେଇକରି ଆଇମି ପ୍ରକାଶ ଦାଦାର କିଛି ଅପଡେଟ୍କେ ନେଇକରି। ତ ଆପଣମାନେ ଚ୍ୟାନେଲ୍ ସହିତ ଯୋଡ଼ି ହୁଅନ୍ତୁ। ପ୍ଲିଜ୍ ଚ୍ୟାନେଲ୍କେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରନ୍। ଆପଣମାନଙ୍କର ବି ସପୋର୍ଟ ନିହାତି ଦରକାର।